ହ୍ୟାଲୋ, ହାଏ, ନମସ୍କାର। ମୁଇଁ ଜିକେଶ କୁମାର, ସ୍ୱାଗତ କରୁଛେଁ ମୋର ଆର୍ ଗୁଟେ ନୂଆ ଭିଡିଓରେ। ତ କେନ୍ତା ଅଛ ସଭେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ତ ଭଲ୍ ଅଛେଁ ଏକା। ତ ଭାଇ, ଆଜି ଭିଡିଓ କେନ୍ସି ଭ୍ଲଗ୍ ନାଇଁସେ କି କାହାକେ ରୋଷ୍ଟ ନାଇଁ କରବାରେ, ଜଷ୍ଟ ଏନ୍ତା ରାଣ୍ଡମଲି ବନେଇ ଦେଇଛେଁ। ସୋ ଦେଖ ଲାଷ୍ଟ ତକ୍, କେନ୍ତା ଲାଗ୍ବା ଯେ କହେବ। ତ ଆଜି କଥା ହେମା ଆକ୍ଚୁଆଲି ବଡ଼ ଲୋକମାନେ ଛୋଟ ଲୋକମାନଙ୍କର ସାଙ୍ଗେ କେନ୍ତା ରହେସନ୍ ଆଉ କେନ୍ତା ବିହେଭ୍ କରସନ୍, ତ ସେ ବିଷୟରେ କଥା ହେମା। ତ ଭିଡିଓ ଲାଷ୍ଟ ତକ୍ ଦେଖ। ତ ଗୁଟେ ଛୋଟିଆ ଏକ୍ଜାମ୍ପଲ୍ଟେ ଦେମି, ଶୁନବ ଟିକେ ଧ୍ୟାନ ସେ। ତ ଗୁଟେ ଦିନର କଥା ହେ କି 9 ଆଉ 8 ଦୁଇ ଲୋକର ଭିତରେ ଝଗଡ଼ା ହେସି, ଠିକ୍ ଅଛେ। ତ 9 ପିଟି ଦେସି 8କେ। ତ 8 ପଚରାସି, "ତୁଇ ମତେ କାଏଁଯେ ପିଟଲୁ?" ବୋଲିକରି। ତ 9 କହେସି, "ତୁଇ ମୋର୍ନୁ ଛୋଟ୍ ହେ" ବୋଲିକରି। ଆଚ୍ଛା, ତ 8 ଯେହେତୁ ଛୋଟ୍ ତାର୍ନୁ, ତ ତା କିଛି ନାଇଁ କରିପାରେ। ସେ 7କେ ପିଟି ଦେସି। ସେ 7କେ ପିଟି ଦେସି। ତ 7 ପଚରାସି ତାକେ ସେମ୍ କ୍ୱେଶ୍ଚିନ୍, "ତୁଇ ମତେ କାଏଁଯେ ପିଟଲୁ?" ବୋଲିକରି। ସେ କହେସି କି "ତୁଇ ମୋର୍ନୁ ଛୋଟ୍" ବୋଲିକରି। ଆଚ୍ଛା, ସେ ବି ତା କିଛି ନାଇଁ କରିପାରେ। ତ 7 6କେ ପିଟି ଦେସି। ହେନ୍ତା କରି ସେମ୍ 6 ପିଟି ଦେସି 5କେ, ଫେର୍ 5 ପିଟସି 4କେ, 4 ପିଟି ଦେସି 3କେ, ଫେର୍ 3 ପିଟସି 2କେ, ତାପରେ 2 ପିଟି ଦେସି 1କେ, ରହେଲା 1 ସିଙ୍ଗଲ। ତାର୍ ପାଖେ ତ ଜିରୋ ଅଛେ, ଜିରୋକେ ନାଇଁ ପିଟି ପାରେ, ଯେହେତୁ ସେ ଗୁଟେ ଜିରୋ ହେ। ତ ସେ କାଣା କରସି, ଜିରୋକେ ଆନିକରି ତାର୍ ପାଖେ ରଖସି ହେ, ଠିକ୍ ଅଛେ। ଜିରୋକେ ଯେତେବେଲେ ତାର୍ ପାଖେ ଆନିକରି ରଖିଦେସି, ତ ସେ ହେଇଯାଏସି 10। ତ ସେଥିର୍ ଲାଗି କହେସନ୍ ଭାଇ, କେବେ କାହାକେ ଛୋଟ୍ ନାଇଁ ଭାବବାର୍ କଥା। ଆଉ ଯଦି ସେ ଛୋଟ୍ ଛୋଟ୍ ଯଦି ମିଶି ଗଲେ ନା, ପୁରା ବଡ଼ ହେଇଯାଏସି ହେ, ଜାନଲ? ହେଥିର୍ ଲାଗି କେବେ କାହାକେ ଛୋଟ୍ ନାଇଁ ଭାବବାର୍ କଥା। ସୋ, ଭିଡିଓ ତ ଏତ୍କି ଏକା ଥିଲା।